ହ୍ୟାଲୋ ଗାଇସ୍, ଯଦି ଆପଣଙ୍କର ପୋଷ୍ଟ ପେମେଣ୍ଟ ବ୍ୟାଙ୍କ ଇ ଟାଇପ୍‌ର ଯଦି ଆପଣଙ୍କର ପାଖେ ଆକାଉଣ୍ଟ ଅଛେ, ତ ଆପଣ ଫୋନ୍‌ପେରେ କେନ୍ତା କରି ୟୁଜ୍ କରବେ, ଆପଣ କେନ୍ତା ୟୁଜ୍ କରିପାରବେ, ଇ ଭିଡ଼ିଓଟାକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖୁନ୍। ତ ଆପଣକେ କାଣା କରି ପଡ଼ବା, ଫାଷ୍ଟ ଆପଣ ଓପନ୍ କରିନେବେ ଫୋନ୍‌ପେ। ଫୋନ୍‌ପେରେ ଗଲା ପରେ ଆପଣ ନେ ଚେକ୍ ବାଲାନ୍ସ ଦେଖିପାରୁଥିବେ। ତ ଇନେ ଚେକ୍ ବାଲାନ୍ସରେ ଟ୍ୟାପ୍ କରିଦେବେ। ଆପଣ ସେ ନମ୍ବର ନେବେ ସେ ଫୋନ୍‌ରେ ଆଉ ଆକାଉଣ୍ଟ ଯେନ୍ ଆପଣଙ୍କର ପାସବୁକ୍‌ରେ ଲିଙ୍କ୍ ଅଛେ, ଯେନ୍ଟାକି ଆପଣଙ୍କର ଆକାଉଣ୍ଟରେ ଲିଙ୍କ୍ ଅଛେ। ତ ଇନେ ଆପଣ ଟ୍ୟାପ୍ କରିଦେବେ ଏଡ୍ ନାଉରେ। ଏଡ୍ ନାଉରେ ଟ୍ୟାପ୍ କରିଦେବେ। ଟ୍ୟାପ୍ କରି ସାରଲା ପରେ ଆପଣ ଇନେ ଆପଣଙ୍କର ବ୍ୟାଙ୍କ ଚୁଜ୍ କରବେ, ଯେନ୍ଟାକି ଇଣ୍ଡିଆନ୍ ପୋଷ୍ଟ ବ୍ୟାଙ୍କ। ତ ଇନେ POST post bank. ତ ଇନେ ସର୍ଚ୍ଚ କରିଦେବେ। ସର୍ଚ୍ଚ କଲା ପରେ ଦେଖିପାରୁଥିବେ ଆସିଯାଇଛେ, ଯେନ୍ଟାକି ଇନେ କିଛି ପରମିସନ୍ ମାଗବା, ତ ଆପଣ ଆଲାଉ ଦେଇଦେବେ। ଆଲାଉ ଦେଲା ପରେ ଦେଖିପାରୁଥିବେ ଇଟା ଏଡ୍ ହେଇଗଲା ଆକାଉଣ୍ଟ। ଏଡ୍ ହେଇଗଲା ପରେ ଆପଣକେ ଇନେକେ ଇନେ ମାଗୁଥିବା ଆପଣଙ୍କର ଦେଖିପାରୁଥିବେ ଯେନ୍ଟାକି ଆପଣଙ୍କର ଡେବିଟ୍ କାର୍ଡ଼ର ଛଅଟା ନମ୍ବର, ଯେନ୍ଟାକି ଲାଷ୍ଟ ଛଅଟା ନମ୍ବର। ତ ଆପଣ କେନୁ ଆନବେ ଇ ଛଅଟା ନମ୍ବରଟା? ତ ମୁଇଁ ଆପଣକେ କେନୁ ଆନବେ ଯେ ବତେଇଦେମି। ତ ଆପଣକେ ଆସିଯିବାର ଅଛେ ହୋମ୍ ସ୍କ୍ରିନ୍। ହୋମ୍ ସ୍କ୍ରିନ୍ ଆସିଯିବେ। ହୋମ୍ ସ୍କ୍ରିନ୍ ଆସଲା ପରେ ଆପଣ IPP mobile app, ଯେନ୍ଟାକି ଦେଖିପାରୁଥିବେ ମୁଇଁ ଓପନ୍ କରିଦେଇଛେଁ। IPP mobile app, ଯେନ୍ଟାକି ମୁଇଁ ଇଟାକେ ଲଗ୍ଇନ୍ କରିଦେଇଛେଁ ନ। ତ ଦେଖିପାରୁଥିବ ଇନେ ଯେନ୍ଟାକି ମୁଇଁ ଆକାଉଣ୍ଟ ଯେନ୍ଟା ମୋର୍ ଅଛେ, ତ ଇନେ ମୁଇଁ ଆପଣମାନକେ ଇନୁ ଆପଣଙ୍କର ଛଅଟା ନମ୍ବର, ଡେବିଟ୍ କାର୍ଡ଼ର ଛଅଟା ନମ୍ବର, ଲାଷ୍ଟ ନମ୍ବର ଆଉ ଡେଟ୍, ଏକ୍ସପାୟରି ଡେଟ୍‌ର ନମ୍ବର ଇନୁ ବାହାର କରିକିରି ଦେଖାମି, ଯେନ୍ଟାକି ଆପଣ ଦେଖିପାରୁଥିବେ। ତ ଇନେ ତଲକେ ସ୍କ୍ରଲ୍ କଲା ବେଲେ ଦେଖିପାରୁଥିବେ ଇନେ ଲେଖା ହେଇଛେ ଡେବିଟ୍ କାର୍ଡ଼। ତ ଆପଣ ଇନେ ଟ୍ୟାପ୍ କରିଦେବେ ଡେବିଟ୍ କାର୍ଡ଼ରେ। ଡେବିଟ୍ କାର୍ଡ଼ରେ ଆସଲା ପରେ କିଛି ଏନ୍ତା ଇଣ୍ଟରଫେସ୍ ଆସିଯିବା, ଦେଖିପାରୁଥିବେ। ଇନେ ଅନବ୍ଲକ୍ ଭିଜୁଆଲ୍ ଡେବିଟ୍ କାର୍ଡ଼, ତ ଇନେ ଟ୍ୟାପ୍ କରବେ ଆପଣ। ଇନେ ଟ୍ୟାପ୍ କଲା ପରେ ଇନେ କନଫର୍ମ ଅଛେ, କନଫର୍ମରେ କ୍ଲିକ୍ କରବେ। କନଫର୍ମରେ କ୍ଲିକ୍ କଲା ପରେ ଇନେ ଗୁଟେ OTP ଆସବା, ଯେନ୍ଟାକି ଆପଣକେ ଇନେ ଦେଇକେ ପଡ଼ବା। ତ ଇନେ OTP ଗୁଟେ ଦେଇଦେବେ, ଯେନ୍ଟାକି ଆସିଯାଇଛେ OTP। ତ OTP ଦେଇଦେଲି, ଦେଖିପାରୁଥିବେ ଇନେ OTPଟା ଫିଲ୍ କରିଦେଲି OTPଟାକେ। OTP feel କଲା ପରେ ଦେଖିପାରୁଥିବେ visual debit card unblock successful। ତ ଇନେ ଆପଣକେ ହୋମ୍ ସ୍କ୍ରିନ୍ ଆସିଯିବାର ଅଛେ, ହୋମ୍‌ରେ ଟ୍ୟାପ୍ କରିଦେବେ। ହୋମ୍‌ରେ ଟ୍ୟାପ୍ କଲା ପରେ ଆପଣକେ ଆଉ ଥରେ ସ୍କ୍ରଲ୍ କରିକିରି ତଲକେ ଆସବାର ଅଛେ, ଆଉ ଥରେ ଡେବିଟ୍ କାର୍ଡ଼ରେ କ୍ଲିକ୍ କରବାର ଅଛେ, ଯେନ୍ଟାକି ଇନେ ଦେଖିପାରୁଥିବେ ନାଁ ଆସିଯାଇଛେ, ଯେନ୍ଟାକି ଯାହାର ଆକାଉଣ୍ଟ ନମ୍ବର ଏ। ତ ଏଇଟା ମୋର୍ ମା'ର ଏ, ତ ମୋର୍ ମା'ର କସ୍ତୁରୀ ମୁଣ୍ଡା ଆସିଯାଇଛେ, ଦେଖିପାରୁଥିବେ। ତ ଇନେ ଭ୍ୟୁ କାର୍ଡ଼ ଡିଟେଲ୍ସରେ ଟ୍ୟାପ୍ କରବେ। ଇନେ ଆପଣକେ ଗୁଟେ ଏଣ୍ଟର ପିନ୍ ମାଗବା, ଯେନ୍ଟାକି ଆପଣ ଇନେ ଦେଇଥିବେ। ତ ଏଣ୍ଟର ପିନ୍ କଲା ପରେ ଆପଣ ଦେଖିପାରୁଥିବେ ଇନେ ଆସିଯାଇଛେ ଯେନ୍ଟାକି 6 ଡିଜିଟ୍‌ର ଲାଷ୍ଟ ଡେବିଟ୍ କାର୍ଡ଼ର। ତ ଆପଣ ଇନେ 6 ଡିଜିଟ୍‌ର, ତ ଗାଇସ୍, ଇନୁ ନେଇଯିବେ। ଇନୁ ଆପଣଙ୍କର ଡେବିଟ୍ କାର୍ଡ଼ର ଲାଷ୍ଟ ନମ୍ବର ଆସିଗଲା, ଆଉ ତଲେ ଦେଖିପାରୁଥିବେ ଇ ଜାଗାରେ ଆପଣଙ୍କର ଡେଟ୍, ଯେନ୍ଟାକି ଭ୍ୟାଲିଡ୍ କେତେ ନୁ କେତେ ଯାକର ଲାଷ୍ଟ ତକ୍ ଅଛେ। ତ ଆପଣ ଏଇଟା ଦେଖି ସାରିଲା ପରେ ଇନୁ ନେଇଯିବେ। ଆପଣ ତ ଦେଖିଲେ ଇନେ 6 ଡିଜିଟ୍‌ର ଆପଣ ଡେବିଟ୍ କାର୍ଡ଼ର ଲାଷ୍ଟ ଆସିଗଲା। ତ ଇନେ ଗାଇସ୍, ଫୋନ୍‌ପେକେ ପଲେଇ ଆସବେ, ଫୋନ୍‌ପେକେ ଟ୍ୟାପ୍ କରିଦେବେ। ଫୋନ୍‌ପେରେ ଟ୍ୟାପ୍ କଲା ପରେ ଆପଣ ଇନେ ଦେଖିପାରୁଥିବେ ଯେନ୍ଟାକି ଆପଣଙ୍କର ଛଅଟା ନମ୍ବର ମାଗୁଛେ ଆଉ ଭ୍ୟାଲିଡ୍ ମାଗୁଛେ ଏକ୍ସପାୟରିଟା। ତ ଆପଣ ଇନେ ଟ୍ୟାପ୍ କରିଦେବେ ଆପଣଙ୍କର ଛଅଟା ନମ୍ବର ଲାଷ୍ଟ ଡେବିଟ୍ କାର୍ଡ଼ର। ତ ମୁଇଁ ଇନେ ଟାଇପିଂ କରିଦଉଛେ। ତ ଗାଇସ୍, ମୁଇଁ ଇନେ ଟାଇପିଂ କରିଦେଇଛେଁ, ଯେନ୍ଟାକି ଫିଲ୍ କରିଦେଇଛେଁ। ତ ଇନେ ରାଇଟ୍ ମାରିଦେବେ, ତ କଣ୍ଟିନ୍ୟୁ ଟ୍ୟାପ୍ କରିଦେବେ। କଣ୍ଟିନ୍ୟୁ ଟ୍ୟାପ୍ କଲା ପରେ ଆପଣକେ ଇନେ ଗୁଟେ OTP ଆସବା, ଯେନ୍ଟାକି OTP ଆସିଛେ, ଯେନ୍ଟାକି OTPଟା ଡାଇଲ୍ ଦେବେ। ତ ମୁଇଁ ଡାଇଲ୍ ଦଉଛେଁ। OTP ଡାଲି ଦେଇଛେଁ, ଯେନ୍ଟାକି ଦେଖିପାରୁଥିବେ। ତ ଏନୁ ଡନ୍ କରିଦେବେ। ହେନୁ ଇନେ ଆପଣଙ୍କର ପିନ୍ ସେଟ୍ କରବେ, ଯେନ୍ଟାକି ପାସୱାର୍ଡ଼ ରହେବା ପେମେଣ୍ଟ କଲା ବେଲେ। ତ ଇନେ ଆପଣ ପାସୱାର୍ଡ଼ ଟାଇପିଂ କରିଦେବେ। ତ ମୁଇଁ ଇନେ ପିନ୍ ଡାଲି ଦଉଛେଁ, ଯେନ୍ଟାକି ତ ଇନେ ମୁଇଁ ପିନ୍ ଡାଲି ଦେଲି, ଯେନ୍ଟାକି ପ୍ରୋସେସିଂ ଚାଲିଛେ, ଯେନ୍ଟାକି ପିନ୍ ସେଟ୍ ହଉଛେ। ତ ଆମର୍ ପିନ୍ ସେଟ୍ ହେଇଗଲା ପରେ ଦେଖିପାରୁଥିବେ ଇନେ ଡନ୍ କରିଦେବେ। ଡନ୍ କରିଦେବେ, ଯେନ୍ଟାକି ଆପଣଙ୍କର ଦେଖିପାରୁଥିବେ ଇନେ ଆସିଯାଇଛେ ପୋଷ୍ଟ ବ୍ୟାଙ୍କ, ଯେନ୍ଟାକି ଆପଣ ଇନେ ଆପଣଙ୍କର ପାସୱାର୍ଡ଼ ଟାଇପିଂ କରିଦେବେ, ଯେନ୍ଟାକି ଦେଇଥିବେ। ତ ଇନେ ଦେଖିପାରୁଥିବେ ମୁଇଁ ଦେଲି, ଆଉ ଦେଲା ପରେ ଦେଖିପାରୁଥିବେ ଇନେ ମୋର୍ ଆକାଉଣ୍ଟ ଓପନ୍ ହେଇଯାଇଛେ।